ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛ ସଭେ? I Hope ସମସ୍ତେ ଭଲ୍ ଥିବ। ଆମେ ବି ବହୁତ ବଢ଼ିଆ ଅଛୁଁ। ତ ଆଏଜକା ହଉଛେ ବାହୁଡ଼ା ରଥଯାତ୍ରା। ସମସ୍ତଙ୍କୁ ଆମର୍ ଆଡ଼ୁ ହେପି ବାହୁଡ଼ା ରଥଯାତ୍ରା। ତ ଆଏଜକା ଦଶମୀ ବି ଆଏ, ତ ମାନେ ଦଶମୀ ଦିନେ ହିଁ ତ ବାହୁଡ଼ା ହେସି। ତ ଆଏଜକା ଦଶମୀ ପୂଜା କରୁଛୁଁ, ମହାଲକ୍ଷ୍ମୀ ବସା ଯେନ୍ଟା କି, ଆଉ ଆମେ ଆସିଛୁ ଘର୍। ତ ଆଏଜ୍ କେନ୍ତା କାଣା କାଣା ପୂଜା ପାଠ କରୁଛୁଁ, କାଣା ବନଉଛୁଁ, କାଣା ନି, ସବୁ ଆପଣମାନଙ୍କର ସାଙ୍ଗେ ସେୟାର କରମି। ତ ଭିଡ଼ିଓକେ ଲାଷ୍ଟ ତକ୍ ଦେଖବେ। ତ ଚାଲ, ଭିଡ଼ିଓକେ କଣ୍ଟିନ୍ୟୁ କର୍ମା। ଆଉ ଯେନ୍ମାନେ ଚ୍ୟାନେଲ୍କେ ନୂଆ ଆସିଥିବ, ପ୍ଲିଜ୍ ଟିକେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ। ତ ଠିକ୍ ଅଛେ, ଚାଲ ଭିଡ଼ିଓକେ ଷ୍ଟାର୍ଟ କର୍ମା। ତ ଇଆଡ଼େ ଦେଖୁନ୍, ଆମର୍ ପୂଜାର ସବୁ କରା ହେଇ ସାରଲାନ। ଇଟା ଖିରି ବନା ହେଇଛେ, ତାରପରେ ଇଟା ମୁଗ୍ ବରା ବନା ହେଇଛେ, ଆଉ ଇଆଡ଼େ ପୁରୀ ଆଉ ମଡ଼ା ବି ସବୁ ଇଟା କରା ହେଲାନ। ତ ଏଛିନି ପୂଜା ପାଠ ପହଲା କରିଦେମୁ, ତାରପରେ ବାକି ଫେର୍ ରନ୍ଧାବଢ଼ା ଷ୍ଟାର୍ଟ କରମୁ। ଆଉ ଇଆଡ଼େ ରନ୍ଧାବଢ଼ା ଚାଲୁଛେ ବି କହ, କରୁଛନ୍ ଚିକି। ତ ଇଆଡ଼େ ତାପନେ ଆମିଲା ବସାବେ ଇଟା, ଆଉ ବାକି ରନ୍ଧାବଢ଼ାଟା କରୁଥିବେ, ମୁଇଁ ସିଆଡ଼େ ପୂଜାର ଖଞ୍ଜା ଖଞ୍ଜି ସବୁ କରମି। ତ ଇନ ଦେଖୁନ୍, ମୁଇଁ ପୂଜା ରୁମ୍ ନ ବସିଗଲିନ, ଆଉ ଝୁଣ୍ଟି ଝୁଣ୍ଟା ଯେନ୍ଟା ବି କାଟବାର୍ କଥା ମୁଇଁ କାଟି କୁଟା ଦେଲିନ। ଆଉ ସିଆଡ଼େ ମୁଇଁ ଯେନ ମା ଲକ୍ଷ୍ମୀ ଖଟଲି ବସାମି, ସେନ ବି ସେ ସୁଲ କୋଟି ମାଦେ ପଦ୍ମ ଫୁଲର ଝୁଟି କାଟିଛେଁ। ଆଉ ଯେନ୍ ଖଟଲି ଅଛେ ସେଥି ବି ମାନେ ପିଠଉ ଚିତ୍ରି ଦେଲିନ, ଆଉ ଇଟା ରଖୁଛେଁ। ତାରପରେ ଛୋଟ୍ ଛୋଟ୍ ଯେନ୍ ଆମର୍ ଖଟଲି ମାନେ ଅଛେ, ସବୁଥି ଯେନ୍ଥି ମା ଲକ୍ଷ୍ମୀ ବସାସୁଁ, ତ ସେ ସବୁ ଖଟଲି ମାନେ ତାର୍ ଉପରେ ମାନେ କାଠର୍ ଖଟଲି ଉପରେ ରଖମି। ଆଉ ତାରପରେ ଫେର୍ ମୁଇଁ ସବୁ ଖଞ୍ଜା କରି ଯେନ୍ ଯେନ୍ଟା କରିଛେଁ, ସବୁ ସେନ ଆନି ଆନି ପୂଜା ରୁମ୍ ଥି ଥୁଇମି, ପ୍ରସାଦ ମାନେ, ଫୁଲ୍ ଧୂପ୍ ସବୁ, ଆଉ ପୂଜା ସାମାନ ସବୁ। ତ ଇନ ବାପା କରବେ ଦେବତା ପୂଜା ବେଲେ ତାକର୍ ଲାଗି ଇଟା ମୁଇଁ ଝୁଟି କାଟି ଦଉଛେଁ। ଇନ ଅଲଗା ଅଲଗା ନ ଦେବତା ପୂଜା ଆଉ ମା ଲକ୍ଷ୍ମୀ ହେନ୍ତା ବସା ନି, ମାନେ ହେନ୍ତା ନି କରନ୍। ଯେନ ମାନେ ପୂଜା ରୁମ୍ ତେ ହିଁ ଦେବତା ପୂଜା କରସନ୍। ତ ତାପନେ ଇନ ଦେବତା ପୂଜା କରବେ ଆଉ ମୁଇଁ ମା ଲକ୍ଷ୍ମୀ ବସାମି। ତ ତାକର୍ ଲାଗି ଇଟା ମୁଇଁ ଝୁଟି ଝୁଟା କାଟି ଦଉଛେଁ। ଇ ମା ଲକ୍ଷ୍ମୀ ବସା ସରଲା ପରେ ତାପନେ ତାକର୍ ପୂଜା ବି ଷ୍ଟାର୍ଟ କରବେ। ଆଉ ଅଲମୋଷ୍ଟ ଆମର୍ 11 ବଜି ଯାଇଥିଲାନ। ଆଉ ଇନ ମାନେ ମା ଲକ୍ଷ୍ମୀ ବସେଇ ସାରଲେ ସାଙ୍ଗେ ସାଙ୍ଗେ ନ ଦେବତା ପୂଜା ବସାସନ୍, କରସନ୍। ହେଥିର୍ ଲାଗି ବୋଲିକରି ଏକା ସାଙ୍ଗେ ମାନେ କର୍ମୁ ବୋଲି ମୁଇଁ ଡାକିଥିଲି, ନାହେଲେ ତ 9 ବଜିକି ଆମର୍ ସବୁ ପୂଜାର ମାନେ ପିଠାପନା ଯେନ୍ଟା ବି କରବାର୍ କଥା, ଖିରି ପୁଡ଼ି ସବୁ ସାରି ଦେଇଥିଲୁନ ଆମେ। ତ ଇନ ମୁଇଁ ମୋର୍ ପୂଜା ସାରି ଦେଇଥିଲିନ, ଆଉ ତାରପରେ ଇଟା ବାପା କରୁଛନ୍ ତାକର୍ ପୂଜା। ଆଉ ମୋର୍ ପୂଜା ମୁଇଁ ସବୁ ସାରିକରି ପେନ୍ ପୁନା ବି ସବୁ ଛଡ଼େଇ ସାରିଥିଲିନ। ତ ଏଛିନି ଇ ପୂଜା କରୁନ୍ କରୁନ୍ ଆମକୁ 12:30, ମାନେ 12 ଉପରେ ହେଇଯାଇଥିଲାନ। ତ ତାରପରେ ଦେଖ, ଇଟା ଆମର୍ ଖାନା ପିନା ବି ସବୁ ରେଡି ହେଲାନ। ଆମିଲା କରୁଛୁଁ ଆଜର୍, ଆଉ ପନିର୍ ତରକାରୀ, ଆଉ ତାର୍ ସାଙ୍ଗେ ମୁଗ୍ ଦାଏଲ୍। ଆଉ ତାରପରେ ଇଆଡ଼େ ଆମର୍ ତରକାରୀ ବି ବସିଛେ, ଇଟା ମାନେ ହେଇ ଆସ୍ଲାନ ତରକାରୀ, ମସ୍ତ ଦିଶୁଛେ ପୁରା। ତ ଆଉ ଇଟା ଭାତ୍। ବେଲେ ଆଜର ଖାନା ପିନା ଆମର୍ ଏତ୍କି ମାନେ ମେନ୍ୟୁ ଥି ଅଛେ। ତ ଇଟା ଆମର୍ ଖାନା ପିନା ସବୁ ରେଡି ହେଲାନ। ତ ଫ୍ରେଣ୍ଡସ୍, ଫାଇନାଲି ଏଛେନ୍ ଆମର୍ ପୂଜା ପାଠ ସବୁ ସରିଗଲାନ, ଆଉ ଖାନା ପିନା ସବୁ ସରଲା। ଆଉ କେନ୍ତା କେନ୍ତା ପୂଜା କଲୁ, କାଣା ଯେନ୍ଟା ବି ହେଲା, ମୁଇଁ ଟିକେ ଟିକେ ଭିଡ଼ିଓ ଆପଣମାନଙ୍କର ସାଙ୍ଗେ ସେୟାର କରିଛେଁ। ତ କେନ୍ତା ଲାଗଲା କାଣା ସବୁ ଆଜର ଭିଡ଼ିଓ ଯେ ଆପଣମାନେ ମତେ ନିଶ୍ଚୟ କମେଣ୍ଟ କରି କରି ବତାବେ। ଆଉ ବେଶୀ ତ ଭିଡ଼ିଓ କରି ନି ପାରି, ଯେତ୍କି ଟିକେ ଟିକେ ମାନେ ଛୋଟ ଛୋଟ କ୍ଲିପ୍ସ କରି ପାରିଛେଁ, ହେଟା ମାନେ ମୁଇଁ ଆପଣଙ୍କର ସାଙ୍ଗେ ସେୟାର କରିଛେଁ। ତ ଏଛିନି लगभग 3 ପାଖାପାଖି ହେଇଗଲାନ, ଆଉ ଆମର ସବୁ ଖାନା ପିନା ସବୁ ସଫା ସୁତରା ବି ସରଲା। ତ ଏଛିନିକା ଟିକେ ରେଷ୍ଟ କରମୁ, ତାରପରେ ଫିର୍ ସନ୍ଧ୍ୟାରେ ଯିମୁ ରଥ ଦେଖବାର୍ ଲାଗି। ଆମର୍ ଇ ପାଖେ ହେସି ରମ୍ପେଲାନ, ତ ହେନକେ ଯିମୁ ବୋଲି କହୁଛୁଁ। ଯଦି ବର୍ଷା ନି ହେବା ବେଲେ ଯିମୁ, ଆଉ ଯଦି ବର୍ଷା ହେଲେ ତ ନି ଯାଉଁ, କାଏଁ କି ବର୍ଷା ପାଗ୍ ପୁରା କରିଛେ, ଆଉ ଏଛିନି ବର୍ଷା ପକଉ ବି ଥିଲା। ତ ଯଦି ବର୍ଷା ନି ହେବା ବେଲେ ଆମେ ଯିମୁ ନ୍ୟୁ ରମ୍ପେଲାକେ ଦେଖି, ରଥଯାତ୍ରା ଦେଖି। ଆଉ ଇ ପାଖେ ହେନଟା ବହୁତ ବଢ଼ିଆ ହେସି ବୋଲି କହେସନ୍, ବହୁତ ଭିଡ଼ ବି ହେସନ୍। ତ ହେନକେ ଯିମୁ, ଆଉ ଯଦି ମୁଇଁ ହେନକେ ଯିମି ରଥ ଦେଖି, ତ ଆପଣମାନଙ୍କର ସାଙ୍ଗେ ଯାହା କିଛି ବି ହେବା ଭିଡ଼ିଓ ସେୟାର କରମି। ତ ଫ୍ରେଣ୍ଡସ୍, ଫାଇନାଲି ଆମେ ଇଟା ବାହାରି ଗଲୁନ ରଥ ଦେଖି। କେନକେ ଯାଉଛୁଁ, କହିଦିଅ। ରମ୍ପେଲା। ନ୍ୟୁ ରମ୍ପେଲା, ଖାଲି ରମ୍ପେଲା ନୁହେଁ ଫିର୍। ତ ଆମେ ଯାଉଛୁଁ ନ୍ୟୁ ରମ୍ପେଲା ରଥ ଦେଖି। ଇନୁ ରେଙ୍ଗାଲିନୁ ପାଖେ ହିଁ ଅଛେ, ବସ୍ 1-2 କିଲୋମିଟର, 2 କିଲୋମିଟର ଭିତରେ ହେବା। ତ ଆମେ ସେନକେ ଯାଉଛୁଁ ଆଉ 1 କିଲୋମିଟର। ତ ଆମେ ଯାଉଛୁଁ ଆଉ ହେନ ବହୁତ ଭିଡ଼ ହେସନ୍। ଆଉ ଏଛିନି ଟାଇମ୍ ହେଇଛେ ଇଟା 6:10 ହେଲାନ, ଆଉ ଏଛିନି ସନ୍ଧ୍ୟାରେ ହିଁ ସେନ ମୂଲ୍ ହେସି ସବୁ। ତ ବହୁତ ଭିଡ଼ ହେସନ୍। ତ ଚାଲ ଯିମା ଆଉ ଦେଖମା କେନ୍ତା କାଣା ରଥ ହଉଛି କାଣା ନି ଯେ। ତ ତମକୁ ମାନକୁ ବି ମୁଇଁ ଦେଖାମି। ତ ଯିମା ଚାଲ। ତ ଇଟା ଫାଇନାଲି ଦେଖ, ମାନେ ରଥରେ କାଳିଆ, ବଳଭଦ୍ର, ସୁଭଦ୍ରା ବସିଗଲେନ, ତିନ୍ହି ମୂର୍ତ୍ତି, ଆଉ ତାଙ୍କର୍ ପୂଜା ଷ୍ଟାର୍ଟ କରିଦେଲେନ, ମାନେ ପଣ୍ଡିତ ମାନେ। ଆଉ ଇନୁ ଆଲତି ସରଲା ପରେ ତାର୍ ପରେ ଦର୍ଶନ କରବାର୍ ଲାଗି ସମସ୍ତେ ଜଣେ ଜଣେ ଯିବେ। ଆଉ ଇନର୍ ରଥ ମୁଇଁ ଇଟା ଫାର୍ଷ୍ଟ ଟାଇମ୍ ଦେଖୁଛେଁ, ଆଉ କହୁଥିଲେ କି ବହୁତ ଭିଡ଼ ହେସନ୍ ବୋଲି, କିନ୍ତୁ ଏଟା ସତ୍ ଏ, ବହୁତ ହି ଭିଡ଼ ଥିଲେ। ଆଉ ଯେତେ ରାତି ହେବା ହେତେ ଭିଡ଼ ହେତଲ୍ ଯାଏସନ୍। ଆମେ ତ ଟିକେ ଜଲ୍ଦି ପଲେଇ ଯାଇଥିଲୁ, 6:10 ଥି ଘରୁ ବାହାରିଥିଲୁ, କିନ୍ତୁ ଯେତେ ବେଲ୍ ବୁଡ଼ବା ହେତେ ବେଶୀ ଭିଡ଼ ହେସନ୍। ଆଗଦି ଆଗଦି ଦେଖବ ଭିଡ଼ିଓ ଥି ମୋର୍ କେତେ ଭିଡ଼ ଥିଲେ ଯେ। ଆଉ ଆମର୍ ଆଡ଼େ ଯେନ୍ତା ଯାତ୍ରା ନାଚସନ୍, ଇଆଡ଼େ ହେନ୍ତା ଯାତ୍ରା ଯୁତ୍ରୀ ନାଇଁ ନାଚନ୍। ମାନେ ଆମେ ଗଲୁ ବେଲୁ ରଥକେ ଯେନ ରଖିଥିଲେ, ଆଏବାର୍ ତକ୍ ସେନ ହିଁ ରଥ ଥିଲେ। ଇନ ମାନେ ଯାତ୍ରା ଯୁତ୍ରୀ ନାଇଁ ନାଚନ୍। ଇନ ଭାଗବତ, ଗୀତା, ମାନେ କି ଯେନ୍ ସେ କାଣା କହେସନ୍ କି ପରାୟଣ ଟାଇପ୍ର, ଆଉ ଭଜନ ସନ୍ଧ୍ୟା, ତାର୍ ପରେ କୀର୍ତ୍ତନ ଧାରା, ଇଟା ମାନେ ସବୁ କରସନ୍। ତ ଇଟା ଦେଖ, ସେ ଜଗନ୍ନାଥ ମନ୍ଦିର୍ ଏ, ଯେନୁ କି ମହାପ୍ରଭୁ କାଳିଆ, ବଳଭଦ୍ର, ସୁଭଦ୍ରାକେ ନିଆ ହେଇଛେ। ଆଉ ମନ୍ଦିରଟା ପୁରା ବହୁତ ସୁନ୍ଦର ଥିଲା, ବହୁତ ସ୍ପେସ୍ ଥିଲା ମନ୍ଦିରରେ, ବହୁତ ବଢ଼ିଆ ଲାଗୁଥିଲା, ଶାନ୍ତି ପୁରା। ଇନୁ ଭିତରନୁ ତ ମହାପ୍ରଭୁ ଯାଇଛନ୍ ରଥକେ। ତ ଇଟା ଅଛେ ସେ ମନ୍ଦିର, ଦେଖ, ବହୁତ ବଢ଼ିଆ ଥିଲା। ସମସ୍ତେ ଇଟା ମନ୍ଦିରକେ ଦର୍ଶନ କରି ଆସୁଥିଲେ। ଭଗବାନ ବାହାରେ ଥିଲେ ବି କାଁ ହେଲା, ଆଉ ବହୁତ ସାରା ଭଗବାନ ଅଛନ୍ ଇନ। ତ ସମସ୍ତେ ଇଟା ଦର୍ଶନ କରବାର୍ ଲାଗି ଆସୁଥିଲେ। ଆଉ ଆମେ ବି ମାନେ ବୁଲି ଆମା ମନ୍ଦିରକେ ଭାବଲୁ, ଆଉ ଆମେ ବି ଇଟା ଆସୁଛୁଁ। ଏ ଦେଖି, ଏ ତମର ଆଲୁ ମୁଢ଼ି ଟିକେ। ଆମେ ଫାର୍ଷ୍ଟ ଖାଉଛୁଁ ଆଲୁ ମୁଢ଼ି, ତାରପରେ ଖାଇମୁ ଗୁପଚୁପ, ତାରପରେ ଫେର୍ କାଣା କାଣା ଖାଇମୁ ଯେ କି ଜାନି। ତ ଦେଖୁନ୍, ଇଟା ଧୀରେ ଧୀରେ କେତେ ଭିଡ଼୍ ହେବାର୍ ଉପରେ ମାନେ ହେଲେନ। ଯେତ୍କି ସନ୍ଧ୍ୟା ହଉଛେ, ରାତି ହଉଛେ, ହେତ୍କି ବେଶୀ ବେଶୀ ଭିଡ଼୍ ହଉଛନ୍। ଆଉ ଇଆଡ଼େ ମାନେ ପରାୟଣ ବି ଷ୍ଟାର୍ଟ ହେଇଯାଇଥିଲାନ। ବର୍ଷାରାଣୀ ତ୍ରିପାଠୀ ବୋଲି କରି ଗୁଟେ ଗାୟିକାଟେ ଆସିଥିଲେ, ଆଉ ଷ୍ଟାର୍ଟ ହେଇଯାଇଥିଲାନ ଅଲମୋଷ୍ଟ। ଆଉ ସତ୍କେ ସତ୍ ମାନେ ଯାହା ମୁଇଁ ଶୁନିଥିଲି ସେଇଟା ହିଁ ହଉଛେ। ଯେତ୍କି ରାତି ହଉଛେ, ହେତ୍କି ଭିଡ଼ ହଉଛନ୍। ଆଉ ମୁଇଁ ଫାର୍ଷ୍ଟ ଟାଇମ୍ ଏନ୍ତା ରଥଯାତ୍ରା ଦେଖିଛେଁ। ଆମର୍ ଆଡ଼େ ତ ଦଶରା ପରବ୍ ଏନ୍ତା ହେସି, ଦୁର୍ଗା ପୂଜା, କିନ୍ତୁ ରଥଯାତ୍ରା ଏନ୍ତା ହେସି ବୋଲିକରି ମୁଇଁ କେଭେ ନାଇଁ ଦେଖିଥାଇ। ଇଟା ମୋର୍ ଫାର୍ଷ୍ଟ ଏକ୍ସପିରିଏନ୍ସ ଥିଲା ଆଉ ବହୁତ ହି ବଢ଼ିଆ ଲାଗଲା। ତ ଯେ ଯେନ୍ ମାନେ ଯଦି ମାନେ ରେଙ୍ଗାଲି ଆଖପାଖର୍, ସମ୍ବଲପୁରର୍ ଆଖର୍ ପାଖର୍, ତ ଥରେ ଆସ୍ବ ଇନିକେ, ସିଓର ଦେଖିକରି ଯିବ। ବହୁତ ହି ମଜାଦାର ଲାଗଲା ରଥଯାତ୍ରାଟା। ଆଉ ତାର୍ ପରେ ଦେଖ, ଆମେ ରଥଯାତ୍ରା ମାନେ ବୁଲି ବୁଲା ସାରଲା ପରେ ଯେତେବେଲେ ଘର୍ ଯିବାର ଟାଇମ୍ ଆସ୍ଲା, ଆମେ ଭାବଲୁ କି ଘରର୍ ଲାଗି ଟିକେ ମିଠା ନେଇକରି ଯିମା ବୋଲି। ମାନେ ଯାତ୍ରା ଦେଖି ଆସ୍ବ, ମିଠା ଟିକେ ନି ନେଲେ କାଏଁ ମଜା? ଅବଶ୍ୟ ସବୁ ଇନର୍ଟା ମଇଦାର ଥିସି, ବାକି ଇନୁ ଗୁଟେ ମିଠା ନେଇକରି ଯିବା ଘରକେଟା ହିଁ ଅଲଗା ମଜା ଏ। ଆମର୍ ଗାଁ ଗହଲି ଥି ତ ମାନେ ରଥ ଦେଖି ଗଲେ ପ୍ରାୟ ସମସ୍ତେ ମିଠା ହିଁ ନେଇକରି ଆଏସନ୍ ଘରର୍ ମାନକର୍ ଲାଗି। ତ ଆମେ ବି ଭାବଲୁ ମିଠା ନେଇକରି ଯିମା ବୋଲି। ଆଉ ବେଶୀ ରେଟ୍ ବି ନି ଥାଇ, ମାତ୍ର 140 ଟଙ୍କା କେଜି ଥିଲା। ବାକି କ୍ୱାଲିଟି ବି ହେତ୍କି ତାର୍ ଖରାପ୍ ନି ଥାଇ, ବଢ଼ିଆ ଥିଲା। ଫ୍ରେଣ୍ଡସ୍, ଫାଇନାଲି ଆମେ ଏଛେନ୍ ରଥ ଦେଖିକରି ଘରକେ ପଲେଇ ଆସ୍ଲୁ ନ। ଆଉ ମୁଇଁ ରଥନୁ କାଣା କାଣା କଲି ତ ତମମାନଙ୍କୁ ଦେଖାଲି, କାଣା କାଣା ଆମେ ଖାଇଲୁ, ଘିନଲୁ ସବୁ। ଆଉ ଇଟା ଦେଖ, ଆମେ ଆନିଛୁ ଗୁଟେ ଗୁଟେ ମେମୋରି ଲାଗି ହେନୁ ଗୁଟେ ଗୁଟେ ଇଟା ଘର୍, ଯେନ୍ଥି କି ପଇସା ଯେନ୍ ରଖସନ୍, ହେନ୍ତାଟା। ଇଆଡ଼ୁ ଇଟା ପସାବ ଆଉ ଇଆଡ଼େ ତାର୍ ଲକର୍ ଅଛେ ଇଟା। ତ ଆମେ ଇଟା ଚିକି ସାଙ୍ଗେ ଦୁଇ ଜଣ ଗୁଟେ ଗୁଟେ ମେମୋରି ଲାଗି ଆନିଛୁ। ଆଉ ହଁ, ତ ଇଟା ଗୁଟେ ଗୁଟେ ଆମେ ଆନିଛୁଁ। ଆଉ କିଛି ନି ଆନି। ଆଉ ରଥ ଦେଖି ଗଲେ ତ ମିଠେଇ ଆନସନ୍ ଯେନ୍ତା ହେଲେ ବି, ହେଟା ରଥନୁ ଆନବାର୍ କଥା ଗୁଟେ ଭଲ୍ ଲାଗ୍ସି, ଆଘୁନୁ ଚଲି ଆସିଛେ। ତ ହେଟା ଆମେ ବି ମିଠେଇ ଖଜା ଆନଲୁ। ମିଠେଇ ହିଁ କହେସନ୍। ମଡର୍ନ ନାଁ ଥି ଯେନ୍ତା ମିଠା, ରସଗୁଲ୍ଲା, ଇଟା ସେଟା ନାଇଁ, ମାନେ ମିଠେଇ। ତ ଆମେ ମିଠେଇ ଆନଲୁ, ଆଉ ଇଟା ଆନଲୁ, ଆଉ ଏଛେନ୍ ଆମେ ଘରକେ ପଲେଇ ଆସଲୁ। ତ ଠିକ୍ ଅଛେ, ଆଜିର ଭିଡିଓକେ ମୁଇଁ ଇନ ଏଣ୍ଡ କରୁଛେଁ। ଆଉ ଭିଡିଓ ଯଦି ଭଲ୍ ଲାଗିଥିବା ବେଲେ ଗୁଟେ ଲାଇକ୍, କମେଣ୍ଟ, ସେୟାର ଆଉ ସବସ୍କ୍ରାଇବ୍ କରବ। ତ ରହେଲି, ଜୁହାର।